ନମସ୍କାର, ଆପଣମାନଙ୍କୁ ମୋର୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା କାକରା ପିଠା, ବହୁତ ଇଜି ପ୍ରୋସେସ୍ରେ। କାକରା ପିଠା ବନାବାର୍ ଲାଗି ଆମକୁ ଏସବୁ ସାମଗ୍ରୀ ଦରକାର। ଇନୁ ମୁଇଁ 2.5 କପ୍ ଅଟା ନେଇଛେଁ, ଗୁଟେ ଗିନା ଗୁଡ଼ ନେଇଛେଁ, 1 ଟିସ୍ପୁନ୍ ସୋମ୍ପ ପାଉଡର ନେଇଛେଁ, ଇଲାଇଚି ପାଉଡର 1 ଟିସ୍ପୁନ୍ ନେଇଛେଁ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଗ୍ୟାସ୍ରେ ଗୁଟେ କଢ଼େଇଟେ ବସେଇ ଦେଇଛେଁ, ସେଥି ମୁଇଁ 1.5 ଗ୍ଲାସ୍ ପାନିକେ ଦେଇ ଦଉଛେଁ। ପାନି ଟିକେ ଗରମ ହେଇ ଆସ୍ଲେ ଆମେ ସେଥି ଗୁଡ଼କେ ଆଡ଼୍ କର୍ମା ଆଉ ଭଲସେ ମିଶେଇ ଦେମା। ମୁଇଁ ଇନୁ 2.5 କପ୍ ଅଟାରେ 1.5 ଗ୍ଲାସ୍ ପାନିକେ ୟୁଜ୍ କରିଛେଁ। ମୁଇଁ ଇନୁ 1 ଟିସ୍ପୁନ୍ ସୋମ୍ପ ପାଉଡରକେ ଦେଇ ଦେଇଛେଁ। ତାପରେ ଅଧା ଟିସ୍ପୁନ୍ ଇଲାଇଚି ପାଉଡରକେ ମିଶେଇ ଦଉଛେଁ। ଆଉ ଫ୍ଲେଭର ଲାଗି ଇନୁ ମୁଇଁ ଗାଈ ଘି 1.5 ଚାମଚ ଦେଇ ଦଉଛେଁ। ଆଉ ସବୁକେ ଭଲସେ ମିଶେଇ ଦେମା। ତାପରେ ଅଟାକେ ଇନୁ ମୁଇଁ ଧୀରେ ଧୀରେ କରି ମିଶାତେଲ୍ ଯିମି। ଅଟା ଦେଇକି ଆମେ ଭଲସେ ମିକ୍ସ କରିଦେମା ତାହାକେ। ଧ୍ୟାନ ଦେମା କି ଲମ୍ପସ୍ ନାଇଁ ପଡ଼ୁ। ଆସ୍ତେ ଆସ୍ତେ ତାହାକେ ଚଲାତେଲ୍ ଯିମା। ତାପରେ ଫେର୍ ଅଟା ଧୀରେ ଧୀରେ କରି ଆମେ ମିଶାତେଲ୍ ଯିମା, ଯେତ୍କି ଦରକାର ଆମେ ମିଶାତେଲ୍ ଯିମା। ବେଶୀ ଦେଲେ ଅଟାଟା ଟାଣ୍ ହେଇଯିବା। ଆସ୍ତେ ଆସ୍ତେ ଦେଇକି ଆମେ ଘାଣ୍ଟତେଲ୍ ଯିମା ତାହାକେ। ଦେଖୁନ୍, ଇନୁ ମୋର୍ ଜତନୀଟା ପୁରା ଭଲସେ ଘାଣ୍ଟି ହେଇଯାଇଛେ। ତାପରେ ଆମେ ଲିଡ୍କେ କଭର୍ କରିକରି 10 ମିନିଟ୍ ତକ୍ ତାହାକେ ରେଷ୍ଟ କରବାର୍କେ ଛାଡ଼ିଦେମା। ଗ୍ୟାସ୍କେ ଅଫ୍ କରିଦେମା। ଗୁଟେ ବୋଲ୍ରେ ଆମେ ଜତନୀ ଅଧାକେ କାଢ଼ି ଆନିକରି ତାହାକେ ଆମେ ଚକଟିମା। ହାତେ ଟିକେ ତେଲ୍ ଲଗେଇକି ତାହାକେ ଚକଟିମା ସଫ୍ଟ କରବାର୍ ଲାଗି। ତାପରେ ଗୁଟେ ଗୁଲା ନେଇଯିମା ଆଉ ତାହାକେ ବେଲମା ଆମେ। ତାହାକେ ଆମେ ବଡ଼୍ କରି କରି ବେଲମା। ନା ବେଶୀ ମୁଟା ନା ବେଶୀ ପତଲା, ଠିକ୍ ହିସାବେ ଆମେ ବେଲମା। ଆଉ ଗୁଟେ ଆମେ ଛୋଟ୍ ଟିଫିନ୍ ଡବା ନେଇଯାଇଛେଁ, ସେଥି ସାଇଡ଼୍ରେ ତେଲ୍ ଟିକେ ଦେଇଦେମା ଆମେ, ନାଇଁ ଲଟକିବା ବୋଲିକରି। ଆପଣଙ୍କର ପାଖେ କଟର୍ ଯଦି ଅଛେ ତ ଆପଣ ୟୁଜ୍ କରିପାରବେ। ମୁଇଁ ଛୋଟ୍ଟେ ଟିଫିନ୍ ଡବା ନେଇଛେଁ, ଆଉ ସେଟାକେ ଆମେ ପିଠାକେ କାଟିଦେମା। ଦେଖୁନ୍, ମୁଇଁ କେନ୍ତା ସେପ୍ରେ କାଟି ଦଉଛେଁ। ପିଠା ଦେଖୁନ୍ ମୋର୍ ହେଇଗଲା, ନା ବେଶୀ ମୁଟା ନା ବେଶୀ ପତଲା। ଏନ୍ତେ କରି ସବୁ ପିଠାକେ ବନେଇ ନେମା ଆମେ। ବହୁତ ଇଜିଲି ବନେଇ ଯାଏସି। ଆପଣ ଥରେ ଟ୍ରାଏ କରି ଦେଖୁନ୍। ଫେର୍ ମୁଇଁ ଇଟା କାଟି ଦଉଛେଁ ପିଠାକେ। ସବୁ ପିଠାକେ ମୁଇଁ ଇନୁ ବନେଇ ନେଇଛେଁ, ଦେଖୁନ୍। ତାପରେ ଗୁଟେ କଢ଼େଇରେ ଆମେ ତେଲ୍କେ ଗରମ କର୍ମା। ଆଉ ପିଠାକେ ତେଲ୍ରେ ପକାତେଲ୍ ଯିମା। ଦେଖୁନ୍, ମୋର୍ ପିଠା କେନ୍ତା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇ ଆସ୍ଲାନ, ଭଲସେ ଫୁଲି ଯାଇଛେ। ସବୁ ପିଠାକେ ଆମେ ଏନ୍ତି କରି ଛାନତେଲ୍ ଯିମା। ତ ବହୁତ ଇଜିଲି ବନିଗଲା ଆମର୍ କାକରା ପିଠା। ଆପଣମାନଙ୍କୁ ଯଦି ମୋର୍ ରେସିପିମାନେ ପସନ୍ଦ ଲାଗ୍ସି ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ।